ଚାଲ ଯିମା, ଏକ ନୂଆ ରେସିପି ଗୁଟେ ବନାମା, ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାର ଫେମସ୍ ରେସିପି, ଆମିଲ୍ ତୁନ୍ କିମ୍ବା ଲେଥା ତୁନ୍ କି ଲେଥା ତଲ୍ ବୋଲସନ୍, ଆମିଲ୍ ବୋଲସନ୍, ଖଟା ବୋଲସନ୍, ଯିଏ ଜାଣା ବୋଲି ପାରବେ। ସେଟାର ଅନେକ ନାଁ ଅଛି, ଅନେକ ପ୍ରକାର ରନ୍ଧା ଅଛି। ସେଥିର୍ ଭିତରୁ ଗୁଟେ ଆଜକା ମୁଇଁ ନୂଆ ଜିନିଷଟେ ବନଉଛେଁ। ଦେଖୁନ୍, ଦେଖବାର୍କେ ଯେନ୍ତା ଆଉ ଟେଷ୍ଟି ବି ହେନ୍ତା। ଇତାର୍ ନାଁ ହଉଛେ ସେମି ଲେଥା। ଦେଖ, ଇଟା ପହେଲା ମୁଇଁ ସେମି ଚାର୍ ପାଞ୍ଚ ଖଣ୍ଡ, ଛଅ, ପାଞ୍ଚ ଖଣ୍ଡ କି ଛଅ ଖଣ୍ଡ ସେମି ଦେଇଦେଲି। ତାପରେ ଅଦା ଖଣ୍ଡେ, ତାର୍ କାଣା ତାର୍ ଜାଣା ଜିନିଷ୍ ଲାଗ୍ସି, ସେ ଜିନିଷ୍ ମାନେ ମୁଇଁ ଆପଣମାନଙ୍କୁ ଦେଖଉଛେଁ, ଏଟା ଦେଖ। ଆଉ ସେମି ଲେଥା କେନ୍ତା ରାନ୍ଧସନ୍, ଆଉ ମୁଇଁ ଯେନ୍ତା ରାନ୍ଧିଥି ହେନ୍ତା ରାନ୍ଧବାର୍କେ ଚାହେଁବେ ବେଲେ ଏନ୍ତା ଲେଥା ରାନ୍ଧୁନ୍ ଟିକେ ଦିନେ। ସବୁ ଲେଥା ତ ଟ୍ରାଏ କଲେନ, ଏନ୍ତା ସେମି ଲେଥା ଦିନେ ରାନ୍ଧୁନ୍। ତ ସେମି, ବେଙ୍ଗନ୍, ମୂଲା ଆଉ ସାରୁ, ଏତ୍କିଟା ଜିନିଷ୍କେ ମୁଇଁ ନେଇକରି ରାନ୍ଧ୍ମି। ଆଉ ଇଟା ଦେଖ, ରଖିଛେଁ ମିର୍ଚା, ତାପରେ ଜିରା, ଜିରା ନି, ପଞ୍ଚଫୁଟେନ୍, ମିର୍ଚା, ହଲ୍ଦି, ନୁନ୍, ତେଲ୍, ଇ ଯା ଜାଣା ଦେଖାନି, ଇ ସବୁ ସାମାନକେ ନେଇକରି କିନି ଆଜି ଆମେ ସେମି ଲେଥା ରାନ୍ଧ୍ମା। ତ ମୁଇଁ ବେଙ୍ଗନ୍କେ ଛୋଟ୍ ଛୋଟ୍ ଖଣ୍ଡ କରି କାଟିଦେଲି, ଧୁଇଦେଲି, କାଟିଦେଲି, ପାଏନ୍ ନୁ ପକେଇକରି ଧୁଇଦେଲି। ଇ ସବୁ ଯେନ୍ତା ଧୁଇଲି ଦେଖ, କାଟିଦେଲି, ସବୁ ଜିନିଷ୍କେ କାଟି କୁଟା ଦେଲି। ଛୋଟ୍ ଛୋଟ୍ କରି ଲମ୍ ଲମ୍ କରି କାଟିଦେବ। ଯେତେବେଲେ ଲେଥା ତୁନ୍ ରେସିପି କରବ, ଏନ୍ତା ଲମ୍ବା କରି। ଇ ଦେଖ, ସେମାନେ ସାରୁ, ବେଙ୍ଗନ୍, ମୂଲା ଆଉ ସେମିକେ ଲମ୍ବା ଲମ୍ବା କରି ତାମାନେ ବାଛିଦେବ ଆଉ ଲମ୍ବା ଲମ୍ବା ଥିବା। ଇ ସବୁ ମୂଲାର ଢେଟି ଟିକେ, ଇ ସବୁ କାଟିଦେନି। ଦେଖ, ଇ ସବୁ ଯା ଜାଣା କାଟିଛେଁ ଦେଖଉଛେଁ, ଇ ସବୁ ଜିନିଷ୍ ଦେଇଦେବ। ଇ ଜାଗାରେ ଯେନ୍ ମାନେ ଦେସନ୍, ଭେଣ୍ଡି ବି ଦେସନ୍, ଭେଣ୍ଡି ବି ଦେବ, କିନ୍ତୁ ସାରୁ ଦିଆହେଇଛେ, ଭେଣ୍ଡି ଦେବାର୍ ଦରକାର୍ ବି ନି ପଡ଼େ। ଦେଖ, ଇ ସବୁକେ କେନ୍ତା କରି ଲେଥା, ଆଉ ଇଟା ଚଉଲ୍ ଆଉ ତାମାନେ ଇ ଶୁଖା ମିର୍ଚା ଦୁଇଟା ମୁଇଁ ଇଥି ବାଟ୍ମି। ଇ ଚଉଲ୍ ଦେଲେ, ଇ ଚଉଲ୍ ନି ଦେଲେ ଲେଥା ତୁନ୍ର କିଛି ମଜା ନି ଆସେ। ଏନ୍ତା କରି ଲେଥା ତୁନ୍କେ ରାନ୍ଧ୍ବ, ମୁଇଁ ଯେନ୍ତା ବନଉଛେଁ। ଦେଖ, ଇ ସବୁ କାଟି କୁଟା କରି ପହେଲା ଥୁଇଦେବ। ଆଉ ଦେଖ, ସବୁ ଜିନିଷ୍ କାଟିକରି ଆଉ ଇଥି ପାତଲ୍ ଘଣ୍ଟା ବିନା ତ ଲେଥା ଅଧୁରା ଏ। ପାତଲ୍ ଘଣ୍ଟା ବିନା ଲେଥା ତୁନ୍ ଟେଷ୍ଟ ହିଁ ନି ଲାଗେ। ଲେଥା କେଁଥି ରାନ୍ଧ୍ବ? ପାତଲ୍ ଘଣ୍ଟା ଥି ରାନ୍ଧ୍ବ କି ତେତେଲ୍ ଥି ରାନ୍ଧ୍ବ, କଡ୍ଡି ଥି ରାନ୍ଧ୍ବ, ଆମୁଲ୍ ଥି ରାନ୍ଧ୍ବ, ଲେଥାର କାଣା ନାଁ ହଉଛେ ଲେଥା। ସେ ଖଟା ଜିନିଷ୍ ହେଲେ ଯାକି ତାର୍ ନାଁ ଖଟା। ବେଲେ ଆମର୍ ପଶ୍ଚିମ ଓଡ଼ିଶା ସମସ୍ତଙ୍କର୍ ଫେଭରାଇଟ୍ ହଉଛେ ଲେଥା। ବିହା, ବରପନ୍, କାମ୍, ମାଦି, ଭୁଜି, ଯେକୌଣସି ପର୍ବପର୍ବାଣୀ ହେଲେ ଲେଥା ତୁନ୍ ଚାଲ ଟିକେ ରାନ୍ଧ। ଆଉ ବେଶୀ ଜହ ଲୋକ୍ ସମସ୍ତଙ୍କର୍ ବେଶୀ ଭିଡ଼ ହେଲେ ଲେଥା। ଆଉ ଏନ୍ତା ଲେଥା ରାନ୍ଧେ। ଦେଖ, ଏଇଟା ମୁଇଁ ପାଏନ୍ ବସେଇଦେନି ଖୁରେ କି 1.5 ଖୁରି ବାଗେ, ତାମାନେ ଅଧା ଲିଟର୍ ପାଏନ୍ ଉପରେ ଟିକେ ବସେଇଦେନି, ଅଧା କରେଇ, ତାର୍ ମାନେ ଛୋଟ୍ଟେ କରେଇଥି। ଆଉ କରେଇ ବଲସି ମୁଇଁ, ତୁମେମାନେ କାଣା ବଲସ କହ। ସେ କରେଇ ନ ବସେଇ ଦେଲା ପରେ ପାଏନ୍ ଟିକେ ତପି ଗଲା ପରେ ମୁଇଁ ଏଥି ହଲ୍ଦି ଟିକେ ଦେଇଦେମି। ଆଉ ହଲ୍ଦି ପାଏନ୍ ବସେଇକି ଫୁଟେଇଦେମି। ଲେଥା ତୁନ୍ ତ ସମସ୍ତେ ପ୍ରାୟ ଜାନବ। ଏଇଦି ଦେଖ, ଲେଥା ତୁନ୍ର ହଲ୍ଦି ପାଏନ୍ ଯେତେବେଲେ ଫୁଟି ଯାଏସି, ଇ ଯେନ୍ ସବୁକେ କାଟିଥିମି ଥରେକେ ଦେଇଦେବ। ଥରେକେ ଦେଲେ କାଣା ହେସି କି ସବୁ ସମାନ ହିସାବେ ସିଝସି। ଆଉ ପାତଲ୍ ଘଣ୍ଟା ଯେନ୍ ଢେକରା ରହେସି କେଭେ ହେସି। ଏନ୍ତା ମୁଇଁ ଯେନ୍ତା ବନଉଛେଁ, ଏନ୍ତା ପ୍ରଣାଳୀରେ ଥରେ ଲେଥା ବନେଇକରି ଦେଖ, ଆଉ ଖାଏବ, ମତେ କମେଣ୍ଟ ବି କରବ। ଆଉ ନିଶ୍ଚୟ ଭଲ୍ ଲାଗ୍ବା। ସବୁ ସିଝବା, ନି ସିଝବାର୍ ଚାନ୍ସ ବି ନାଇନ, ଆବଶ୍ୟକତା ବି ନି ସିଝବାର୍, ସିଝବା ହିଁ ସିଝବା। ଆଉ ଇତାର୍ ପୁରା ହାଇ କରିଦେବ ଫ୍ଲେମ୍, ଗ୍ୟାସ୍ର ହାଇ କରିଦେବ। ଆଉ ଇଏ ଫୁଟ୍ବା, ଏନ୍ତା ଫୁଟ୍ବା, ଯେନ୍ତା ଫୁଟୁଛେ ଦେଖ, ଏନ୍ତା ଫୁଟ୍ବାର୍ କଥା। କିନ୍ତୁ ବସେଇଦେବ ଆଉ ପାଏନ୍ ବସେଇ ଦେଇକରି ସିମ୍ ନି କରବ। ସିମ୍ କରିଦେଲେ ସାରୁ ଦେଇଛ, ପାତଲ୍ ଘଣ୍ଟା ଦେଇଛ, ସବୁ ଏକେ ସାଙ୍ଗେ ଦିଆ ହେଇଛେ ତ ବଏଲେ ସବୁ କେର୍ରେଇ ଯିବା। ବଏଲେ ମୁଇଁ ଯେନ୍ତା ବନଉଛେଁ ଏନ୍ତା ବନାବ ଦେଖିକରି। ଏଥି ଦେଖୁଥିବ, ଏନ୍ତା ବନାବ। ଆଉ ଇଆଡ଼େ ସେ ଚଉଲ୍କେ ଆଉ ମିର୍ଚାକେ ମୁଇଁ ଇଟା ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଚିକନ୍ କରି ଇଟା ବାଟି ଦେଇଛେଁ। ଯେନ୍ମାନେ ଏଥି ଖାଏସନ୍ ଲେସୁନ୍ ବି ଦେସନ୍, କିନ୍ତୁ ଆଜକା ମୁଇଁ ଲେସୁନ୍ ନି ଦିଏ। ଇଟା ବିନା ପିଆଜ୍ ଲେସୁନ୍ର ଆମ୍ବିଲ୍ ହେଇଛେ। ଆମ୍ବିଲ୍ ତୁନ୍, ଲେଥା ତୁନ୍, ତାର୍ ମାନେ ଆମର୍ ପଶ୍ଚିମ ଓଡ଼ିଶାର୍ ଲେଥା ତୁନ୍, ଘରେ ଘରେ ପୁରେ ପୁରେ ଲେଥା। ଆଉ ଇ ଲେଥାକେ ସକାଲ୍ ବେଲେ ହିଁ ବନା ଯାଏସି। ଆଉ ବେଲେ ହୋ ବେଲେ ନି ବନନି ଲେଥା। ଲେଥା ତୁନ୍ ଭାତ୍ରେ ଜହ, ଶୁଖା ଭାତ୍, ଅଲୁଆ ଭାତ୍, ଉଷୁନା ଭାତ୍, ସବୁରେ ଇଟା ଟେଷ୍ଟ ଲାଗ୍ସି। ଆର୍ ଅଲୁଆ ଭାତ୍, ମନ୍ଦିର୍ ମାନକେ ଯେନ୍ ଲେଥା ରାନ୍ଧସନ୍, ହେନ୍ତା ବାଗିର୍ ଲେଥା ଇଟା। ଏନ୍ତା ଲେଥା, ସେମି ଲେଥା ପୂଜା କଲେ ବି ବନାଲେ ଖାଇଲେ ବି ଚଲବା। ଆଜକା ସଂକ୍ରାନ୍ତି ଏ, ସଂକ୍ରାନ୍ତି ଦିନ ମୁଇଁ ଇଟା ବନଉଛେଁ, ଖାଇଲେ ବି ଚଲବା। ଦେଖ, ଇଟା ଲେଥା ହେଲା ପରେ, ସବୁ ସିଝିଗଲା ପରେ ଅଲ୍ହେନ୍ ଦେଇଦେଲି। ଅଲ୍ହେନ୍ ଦେଲା ପରେ ଏନ୍ତା ଦେଖବ। ତାପରେ କିନି ପଛେ କିନି ମେଡସିଂହା ପତର୍ ଟିକେ ବାଗି ଦେଇଦେବ। ମେଡସିଂହା ପତର୍ କଞ୍ଚାଟା, ଗୁଡ଼ାଦୁ ପତର୍ ଉଡି କରି ଭୁରସୁଙ୍ଗା ପତ୍ର, ଯେନ୍ଟା କି ମେଡସିଙ୍ଗା ବଲସୁଁ ଆମେ, ତମେ କାଣା କହେସ, ଭୁରସୁଙ୍ଗା ପତ୍ର ଦେଇଦେବ। ଆଉ ଗୁଟେ କରେଇରେ ମୁଇଁ ଇତାକେ ପରଜି ଦେମି। ପରଜି ଦେଲେ କାଣା କି ପଞ୍ଚ ଫୁଟିନ୍ ଦେମି, ଆଉ ଯେନ୍ ଅଦା କୁରିଥିନି ସେଟା ଦେମି, ପଞ୍ଚ ଫୁଟନ୍ ଟିକେ ଇଟା ମୁଇଁ ଦେଇଦେମି। ଯେନ୍ ପଞ୍ଚ ଫୁଟନ୍, ସୁରସୋ ଜିରା, ତାମାନେ ଯେନ୍ ଜାଣେ ସେ ଥିସି ପଞ୍ଚ ଫୁଟଣ, ପଞ୍ଚ ଫୁଟଣ ଦେଇଦେମି। ଆଉ ଇତାକେ ମୁଇଁ ଏନ୍ତା କରି ପରଜି ଦେମି। ଆଉ କହେଲି ଇ ଜାଗାରେ ଯେନ୍ ମାନେ ଲେସୁନ୍ ଖାଏସନ୍ ଦେବେ, ଲେସୁନ୍ ଖାଏଲେ ଆହୁରି ଟେଷ୍ଟ ଲାଗ୍ସି। ବେଲେ ଦେଖ, ଶୁଖା ମିର୍ଚା ଦେମି ଆଉ କଞ୍ଚା ମିର୍ଚା ଦେବେ ବେଲେ ଦେବେ, ଅଦା, ଲେସୁନ୍ ଦେଇକରି କରି କୁଟିକରି ବି ଦେଲେ ଦେଇପାରବେ, କିନ୍ତୁ ମୁଇଁ ନି ଦେଇ। ଇ ଜାଗାରେ ଇଟା ତାମାନେ ମୁଇଁ ଦେଇଦେଲି ଆଉ ଶୁଖା ମିର୍ଚା, ମେଡସିଙ୍ଗା ପତର୍ ଆଉ ଅଦା, ଇ ଜିନିଷ୍କେ ଦେଇକରି ମୁଇଁ ଭାଜିଦେଲି। ଏବେ ଦେଖ କେନ୍ତା ଅଦାକେ ବି ଚୁପି ଦେବେ କିମ୍ବା କୁରି ଦେବେ। କୁରି ଦେଲେ ବି ଭଲ୍ ହେସି, ଚୁପି ଦେଲେ ବି ଭଲ୍ ହେସି। ଏନ୍ତା ଦେଇକରି ତାମାନେ ଇଟାକେ ପରଝି ଦେବେ। ଆଉ ଯେତେବେଲେ ପରଝିବେ କିନି ବେଶୀ ଲାଲ୍ ନି କରିବେ କି ନି ପୁଡ଼ାବେ, ଭଲ୍ସେ କରବେ। ତାମାନେ ଗ୍ୟାସ୍ର ଫ୍ଲେମ୍କେ ଟିକେ ସିମ୍ କରିଦେବେ। ଆହୁରି ଧନିଆ ପତର୍ ଯେନ୍ କାଟିଥିବେ ଟିକେ ବାକି ଦେଇଦେବେ। ଆଉ ଇ ଲେଥା ତୁନ୍କେ ଦେଇଦେବେ। ଆଉ ଦେଇକରି ଲେଥା ତୁନ୍କେ ଟିକେ ଡାବନି ଡାବି ଦେବେ, ତାର୍ ବାସ୍ନା ନି ପଲାବା ବୋଲିକରି। ଆର୍ ମୁଇଁ ଏନ୍ତା ଲେଥା ରାନ୍ଧସି, ତୁମେମାନେ କେନ୍ତା କରି ରାନ୍ଧସ ଯେ ମତେ କମେଣ୍ଟ କରବ, ଆଉ ଲାଇକ୍ ଗୁଟେ ବି କରିଦେବ। ଆଉ ଲେଥା ତୁନ୍ ରେସିପି ଏନ୍ତା ଘରେ ଘରେ ପୁନେ ପରେ ବନାବ। ଆଉ ଆଜି ରେସିପି ଯେତେବେଲେ ଦେଖବ, କେଲକା ବନାବାର୍କେ ଟ୍ରାଏଲ୍ କରିକି ବନ। ଦେଖ କେତେ କେନ୍ତା ଦିଶୁଛେ, ଟେଷ୍ଟି ହେନ୍ତା, ଆଉ ବହୁତ ଭଲ୍ ଲାଗ୍ସି। ଇ ଲେଥା ତୁନ୍ ଦେଖିଦେଲେ ସମସ୍ତଙ୍କୁ ଖା ଖା ଲାଗିଯିବା। ଦେଖ କେତେ ସୁନ୍ଦର ଲେଥା, ଏନ୍ତା ମୁଇଁ ଯେନ୍ତା ଲେଥା ବନଉଛେଁ, ଏନ୍ତା ଆମର୍ ପଶ୍ଚିମ ଓଡ଼ିଶାର ପ୍ରସିଦ୍ଧ ଫେମସ୍ ଲେଥା ହଉଛେ। ଇଟାର୍ ନାଁ ହଉଛେ ସେମି ଲେଥା, ଶିମ୍ବ ଲେଥା ଯେନ୍ ବଲସନ୍। ଇଟା ଶିମ୍ବ ଲେଥା। ଆର୍ ଦେଖ, ଲେଥା କେତେ ସୁନ୍ଦର ଦିଶୁଛେ। ଦେଖ କେତେ ସୁନ୍ଦର ଦେଖବାର୍କେ ଯେନ୍ତା, ଟେଷ୍ଟି ବି ହେନ୍ତା, ଆଉ ବନାବ ବି ଏନ୍ତା। ଏନ୍ତା ଲେଥା ବନେଇଦେବ ବୋଲେ ଇଟା ଆଉ ଭଜା ଗୁଟେ ଭାଜିଦେବ ବୋଲେ ବି ଇଥି ଖୁରେ ଭାତ୍ ଖାଇଦେବ। ଏନ୍ତା ରେସିପି ମୁଇଁ ଯେନ୍ତା ଲେଥା ତୁନ୍ ତିଆର୍ କରିଛେଁ, ଆପଣମାନେ ବି ଏନ୍ତା ଲେଥା ତୁନ୍ ଦିନେ ବନେଇକରି, ଏନ୍ତା ବନେଇକରି ଖାଇ ଦେଖୁନ୍। ଆଉ ଇତାର୍ ସାଙ୍ଗେ ଆଲୁ ଭଜା ଟିକେ ଭାଜିବେ, ନହେଲେ ଶାଗ୍ ଟିକେ ଖଡ଼ିବେ ଆଉ ଖାଇବେ, ଏନ୍ତା କରବେ। ବାଏ।